ତ ମୁଇଁ ଅପଡେଟ୍ ନାଇଁ କରି ପାରବା, କାଁ କି ବୋଲେ ଭିଡିଓ ମାନେ ଭଲ୍ ଭଲ୍ ନାଇଁ ଛାଡ଼ି ଦେବା, ନାଇଁ ପାରବା ଭଲ୍ ଭଲ୍। ତ ପ୍ଲାଟଫର୍ମ ଷ୍ଟେସନର ଟ୍ରେନ୍ ଲାଇନ୍ ଆଡ଼େ ବୁଲି ଆଇଛୁଁ ଆଜି, ଟିକେ ଖରା କଲାକେ। ତ ଦେଖି ପାରୁଛ। ଭ୍ଲଗ୍ ବନାବା ଷ୍ଟାର୍ଟ କରିଥାଉ, ସପୋର୍ଟ କରବ ସବୁ ଲୋକ୍ ଟିକେ। ଦେଖେଇଦେମି। ତ ମୁଇଁ ତମକେ ଖାଲି ଟ୍ରେନ୍ ଲାଇନ୍ ନାଇଁ ଦେଖାଏ, ସବୁ ଦେଖେଇଦେମି। ଇନର ଦରଗା ଫେର୍ ଅଛେ, ଇଆଡ଼େ ବଜାର। ଇଆଡ଼େ ଗାଁ ମାନେ ବି ଅଛେ ଯେ ନାଇଁ ଦିଶବା, ଟିକେ ଖୁବ୍ ଦୂର ଅଛେ। କପା ଚାଷ କରୁଛନ୍, ଭଲ୍ ଅଛେ। बरसात का मौसम, यहाँ भीगे हुए हम, कोई नहीं है। କେନ୍ ଲାଗେ ଖସି ଦେଲୁ ଆମେ ଏଟା। ବୋଲେ ସାଇଡ୍ ଦେଲି ବୋ। ଏନ୍ତା ମସ୍ତ ମୌସମ ହେଇଛେ ପୁରା। ଟ୍ରେନ୍ ବି ଦେଖେଇଦେମି ତମକେ, ଛୋଟିଆ ଭିଡିଓ ଗୁଟେ ଭ୍ଲଗ୍ ନି କରାଇଛେ। ଲାଇକ୍ ଦେବ। ଷ୍ଟାର୍ଟ। କେନ୍ ହେଲା? ନାଲା ଗୁଟେ ଆମର୍ ଗାଁରେ ଏନ୍ତିଟା ଗୁଟେ ଇଟା। ବ୍ରିଜ୍, ବ୍ରିଜ୍, କौन सा ବ୍ରିଜ୍ ହେ? ଭୈରବଘାଟ ବ୍ରିଜ୍। ତ ଆଗେ ମନ୍ଦିର ଗୁଟେ ବି ଅଛେ ଆଦି। ଭୈରବଘାଟ, ଭୈରବ ବାବା। ମୁଇଁ ତତେ ଭଲ୍ ପାଏସି ରେ।